ଜୟ ମା ମଙ୍ଗଳା। ଆପଣ ସବକୁ ମୋର୍ ଜୁହାର। ଆଜି ମୁଇଁ କେକ୍ ଗୁଟେ ବନେଇକରି ଦେଖଉଛେଁ। ଏଟା ମୁଇଁ ଚିନିକେ ପାଉଡର କରୁଛେଁ। ଏଟା ମୁଇଁ ଚିନିର ପାଉଡର ବନେଇଦେନି। ଦୁଇଟା ହାପି ହାପି ନେଇଛେଁ, ଦୁଇଟା ଓରିଓ ନେଇଛେଁ, ସେଟାକେ ମୁଇଁ ଏବେ ଗ୍ରାଇଣ୍ଡର କରୁଛେଁ, ପାଉଡର ବନେଇଦେମି। ଏବେ ଆମେ ଗ୍ରାଇଣ୍ଡର କରମା। ଏଟା ମୁଇଁ ଗ୍ରାଇଣ୍ଡର କରିଦେନି ବିସ୍କିଟ୍‌କେ। ଏଟା ମୁଇଁ ଚିନି ପାଉଡରକେ ଆର୍ ବିସ୍କିଟ୍‌କେ ମିକ୍ସ କରୁଛେଁ। ମନେ ତ ଓଭନ୍ ନେଇନ, ମୁଇଁ ପ୍ରେସର କୁକର୍‌କେ ଓଭନ୍ ବନେଇଛେଁ। ଦେଖ, ମୁଇଁ ତାର୍ ଭିତରେ ପ୍ଲେଟ୍ ରଖିଛେଁ। ଏଟାକେ ଏବେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। 1 କପ୍ ରିଫାଇନ୍ ତେଲ୍ ଏନେ ମୁଇଁ ଡାଲୁଛେଁ। ତାରପରେ ମୁଇଁ 1 କପ୍ କ୍ଷୀର ଡାଲୁଛେଁ। ତାପରେ ଆମେ ଏଇଟା ମିକ୍ସ କରମା। ଏଇଟା ଆମେ କେକ୍ ଟିନ୍‌କେ ଆମେ ରେଡି କରିଛୁ। ବଟର ପେପର ନେଇନ, ମୁଇଁ ଅଟା ଦେଇକରି ତାହାକେ ବଟର ପେପର ବନେଇଛେଁ। ଦେଖ, ଏଟା କେକ୍‌ର ବେଟର ବନେଇକିନା ରେଡି ହେଇଯାଇଛେ। ତାର ଉପରେ ମତେ ଇନୋ ପକାବାର ଅଛି, ଇନୋ ପକଉଛେଁ। ଏବେ ଏଇଟା ଟିକେ ଆମେ ମିକ୍ସ କରିଦେମା। ଏବେ ମୁଇଁ କେକ୍ ଟିନ୍‌ରେ ଡାଲୁଛେଁ। ଦେମା, ସବୁଆଡ଼େ ସମାନ କରିଦେମା। ଦେଖ, ଏନ୍ତା କରି ଆମେ ବସେଇଦେମା। ଆମେ 4:40ରେ ବସେଇଛୁ, ଆମେ 4:35ରେ ଖୁଲିକରି ଦେଖମା ତାର ଭିତରେ ହେଇଛେ କି ନାଇଁ। ଆଜି ମଦର ଡେ, ତାର୍ ଲାଗି ମୁଇଁ ମାର୍ ଗୁଡ଼େ ଅଲତା ଲଗଉଛେଁ। ଦେଖ, ପରେ ପୁରା ମେକଅପ୍ କରି ସାରଲା ପରେ ଫେର୍ ଦେଖାମି। ଏବେ ଦେଖ, ମୋର୍ କେକ୍ ହେଇଗଲା। ଏଇ ମଝିରେ ଦେଖ, ଟିକେ ବି ନି ଲାଗବା, ଟିକେ ବି ନି ଲାଗବା। ଆମେ ଇନୁ ଜାନିଗନା କି ଆମର୍ କେକ୍ ହେଇଯାଇଛେ। ମୁଇଁ ଇଟା 5-10 ମିନିଟ୍ ପରେ ମୁଇଁ ବାହାର କରିକି ଦେଖଉଛେଁ। ଦେଖ, ଏବେ ମୁଇଁ ଇଟାକେ ସାଇଡ୍ ସାଇଡ୍‌ରେ ଛଡ଼େଇ ଦଉଛେଁ। ପୁରା ବାହାର କରମି, ଦେଖାମି ଏବେ। ଦେଖ, ଏବେ ମୁଇଁ କେକ୍ ବାହାର କରିଦେନି। ଦେଖ, ମୁଇଁ କିଛୁ ବି ଏତେ ବେଶୀ ଜିନିଷ୍ ନାଇଁ ଦେଇ, ହେଲେ ବି ବହୁତ ସଫ୍ଟ ସଫ୍ଟ ହେଇଛେ। ଆପଣମାନେ ବି ଘରେ ଟ୍ରାଏ କରବେ ଆର୍ ଇ ପ୍ରକାର ବନାବେ।